ହାଏ, ହ୍ୟାଲୋ, ସମସ୍ତଙ୍କୁ ମୋର କଳାହାଣ୍ଡିଆ ଜୁହାର। ଆଉ ଏକ ଭିଡ଼ିଓରେ ଆପଣମାନକେ ସ୍ୱାଗତ। ଦେଖୁଥିବେ ମୋର ବ୍ୟାକଗ୍ରାଉଣ୍ଡରେ ଏନ୍ତା ପ୍ରକାର ଜଳ ପାଣି ପୟା ହେଇଯିବ, ବାକି ଏନ୍ତା ଭଲ୍ ଲାଗୁଛେ ଯେ ଆରୁ କହି ନାଇଁ ହୁଏ ସେ ଫିଲ୍। ତ ଆପଣମାନେ ବି ନିଶ୍ଚୟ ଭିଜିଟ୍ କରନ୍। ତ ନେଚୁରାଲି ହାୱା ଯେନ୍ଟା ମୌସୁମୀ ବହୁଛେ, ଗରମ ଲାଗୁଥିଲା, ଇନକେ ଆସିଲା ମାନେ ସୁଲସୁଲିଆ ପବନ ହଉଛେ, ତ ଫିଲ୍ କରି ହଉଛେ, ଲେକିନ୍ ତାର ଫିଲ୍କେ ଆପଣମାନକେ ମୁଇଁ କହି ନାଇଁ ପାରନ୍। ତ ନିହାତି ଭିଜିଟ୍ କରବେ। କିନ୍ତୁ ତାର ବ୍ୟାକଗ୍ରାଉଣ୍ଡ ଦେଖଉଛେ ମୁଇଁ ଆପଣମାନକେ। ଅଟକନ୍ ଏ ପ୍ରକାର ଅଛେ ପୁରା ଫୁଲ୍। ଦେଖିପାରୁଥିବେ ତ? ସେ ତ ଭଲ୍ ଲାଗୁଛେ, ଆପଣମାନକେ କେନ୍ତା ଲାଗୁଛେ? ନିଜେ ଆସିକିନା ଉପଭୋଗ କରନ୍। ଏଟା ହଉଛେ କଳାହାଣ୍ଡିର ଲାର୍ଜେଷ୍ଟ ଡ୍ୟାମ୍, ରେତ୍ ଡ୍ୟାମ୍, ଯେନ୍ଟା କି ଆମର ପୂର୍ବତନ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଇନାଗୁରେସନ୍ କରିଥିଲେ। ତ ଏବେ ତ ସେମାନେ ନାଇଁନ, ଲେକିନ୍ ତାଙ୍କର ସ୍ମୃତି ଯେନ୍ଟା କରିଛନ୍ ସେଟା ଥରେ ଛାଡ଼ିକିନା ଯାଇଛନ୍। ଗର୍ବ କରବା ଯେନ୍ଟା କି ଆମର କଳାହାଣ୍ଡି ନ ସବସେ ହାଇଏଷ୍ଟ ଲଙ୍ଗେଷ୍ଟ ଡ୍ୟାମ୍ ବୋଲି କହେସନ୍, ରେତ୍ ଡ୍ୟାମ୍। ଆପଣମାନେ ବୁଲି ଆସନ୍, ଛତିଗୁଡ଼ାରୁ ଭିତରକେ ପଶବେ, 6-7 କିଲୋମିଟର ହେବା। ଓକେ, ଇ ରହିଲା ମୋ ଭିଡ଼ିଓ, ଆଉ ନେକ୍ସଟ ଭିଡ଼ିଓରେ ଆପଣମାନଙ୍କ ଦେଖା ହେବା। ରହିଲି, ବାଏ ବାଏ।